ମାନ୍ୟତା ଜିଲ୍ଲାପାଳ ମହୋଦୟ, ବରଗଡ଼ ବିଷେ ତିନ୍ ଦଫା ଦାବି ପୂରଣ ଲାଗି। ମାନ୍ୟତା ଲେଖି ଜନାବାର୍ କାରଣ ଇଟା ଯେ ଆମେ ସଭେ କୋଶଲ ସେନାର୍ କର୍ମୀ ଆଉଁ। ଆମର୍ ଅଞ୍ଚଲକେ କୋଶଲାଞ୍ଚଲ ସବୁବେଲେ ସବୁ କ୍ଷେତ୍ରନେ ଅନଦେଖା କରାଯାଉଛେ। ହେଥିର୍ ଲାଗି ବୋଲି ଆମେ ବାରମ୍ବାର ସରକାର ପାଖେ ଭିନ୍ ଭିନ୍ ସମୟରେ ଭିନ୍ ଭିନ୍ ଦାବି ଜନେଇ ଆସୁଛୁଁ, ହେଲେ ତାର୍ ଉଚିତ୍ ସମାଧାନ ଦେଖବାର୍ ନାଇଁ ପାଏବାର୍। ହେନ୍ତା ଆଝିର୍ ଭି ଆମେ ତିନ୍ଟା ଦାବି ନେଇକରି ଆପଣକର୍ ପାଖ୍କେ ଆସିଛୁଁ। ଆମର୍ ଦାବିମାନେ ହେଲା, ପହେଲା, ବରଗଡ଼ ଜିଲ୍ଲା ପଦମପୁର ବ୍ଲକନେ ଥିବାର୍ ଦେବଦରହା ଗୁଟେ ବନେ ପର୍ଯ୍ୟଟନ ସ୍ଥଳୀ ଏ, ଯେନକେ ପ୍ରତ୍ୟେକ ଦିନ ଶହ ଶହ ଲୋକ୍ ସେ ଜାଗାର ପ୍ରାକୃତିକ ସୌନ୍ଦର୍ଯ୍ୟତାକେ ଉପଭୋଗ କରବାର୍କେ ଆଏସନ୍। ପ୍ରକୃତି ଦେଇଥିବାର ସମ୍ପଦ ଜଲ୍, ଜଙ୍ଗଲ, ଜମିନ ଭରା ଦେବଦରହାର ସବୁ ପ୍ରକାର ବିକାଶ ଆମେ ଚାହୁଁଛୁଁ। ଗଲା ସରକାର 5T ନାଁ ଥି ସେ ଜାଗାର ବିକାଶ ଏନ୍ତା କରିଛନ୍ ଯେ ସେନ୍କେ ଯିବାର୍କେ ଗୁଟେ ଭଲ୍ ରାସ୍ତା ଭି ନାଇଁନ। ତ ସେ ଜାଗାକେ ଯିବାର ଆସବାର ଲାଗି ରାସ୍ତା, ପିଇବାର ପାଏନ୍, ପର୍ଯ୍ୟଟକମାନକର୍ ଲାଗି ଆଉ ସୌନ୍ଦର୍ଯ୍ୟକରଣ କରି ତାହାକେ ପର୍ଯ୍ୟଟନ ସ୍ଥଳୀର ମାନ୍ୟତା ଭି ଦିଆଯାଉ। ଆପଣମାନେ ଜାନିଥିବେ, ଆମର୍ ଅଞ୍ଚଲ ସବୁବେଲେ ପଛୁଆ ଭାବେ ରହିଯାଇଛେ। ଇନୁ ଦାଦନ ସମସ୍ୟା, ଚାକିରି ସମସ୍ୟା ଇ ସବୁ ଭରି ରହିଛେ। କାରଣ ଇନୁ ଯେନ୍ ଶିଳ୍ପମାନେ ଥିଲା, ସେ ସବୁକେ ବିକି ଦିଆଗଲା। ସେ ଶିଳ୍ପମାନକୁ କାମ କରୁଥିବାର ହଜାର ହଜାର ଲୋକ୍ ଇହାଦେ ଦାଦନର ସାହାରା ନେଇକରି କିଏ ସୁରଟ, କିଏ ତାମିଲନାଡୁ ଯାଇକରି ନିଜର ପରିବାର ପୁଷୁଛେ। ତ ତାର୍ ସମାଧାନ ଲାଗି ଏଜ୍ ଆମର୍ ଅଞ୍ଚଲ ଭଟଲି ବ୍ଲକ ପାଖେ ବଉଲସିଂହାନେ ବନୁଥିବାର BPCL ଠାନେ ଆମର୍ ଅଞ୍ଚଲର ଲୁକ୍କୁ 70% ନିଯୁକ୍ତି ଦିଆଯାଉ। ଆର୍ ଯେନ ଚିନି ମିଲ୍, ସୂତା ମିଲ୍, ସାର କାରଖାନା ବନ୍ଦ ହେଇଛେ, ତାହାକେ ପୁନରୁଦ୍ଧାର କରାଯାଉ। ଅଞ୍ଚଲ ସବୁବେଲେ ତାର୍ ନିର୍ମଲ ଚରିତ୍ର ଚାହେଁସି, ସବୁବେଲେ ତାର୍ ସ୍ୱଚ୍ଛତା ଉପରେ ଧ୍ୟାନ ଦେସି। ହେଲେ ଏଜ୍ ଆମର୍ ବରଗଡ଼ ଜିଲ୍ଲା ଥି ବନେ ଭାବେ ନିଶା କାରବାର, ଡ୍ରଗ୍ସ, ଇଞ୍ଜେକ୍ସନ, ଆଲକୋହଲ ଏଟସେଟ୍ରା ବଢ଼ି ବଢ଼ି ଚାଲିଛେ, ଯେନ୍ଥିର୍ ଲାଗି ମାର୍ ମର୍ଦନ, ଜୁଆ ଚିତି ଅନେକ ଜିନିଷ୍ ଚାଲୁଛେ, ଯେନ୍ଟାକେ ଗୁଟେ ଅଞ୍ଚଲ ଲାଗି ଶୁଭଦାୟକ ନୁହେଁ। ସେଥିର୍ ଲାଗି କୋଶଲାଞ୍ଚଲନେ ହଉଥିବାର ନିଶା କାରବାର, ଜୁଆ ଚିତିକେ କେନ୍ କିସ୍ମେ ବନ୍ଦ କରି ହେବା, ସେ ଉପରେ ଧ୍ୟାନ ଦେବାର୍ ଲାଗି କୋଶଲାଞ୍ଚଲର କର୍ମୀମାନେ ଜିଲ୍ଲାପାଲକୁ ଅନୁରୋଧ କରିଛନ୍। ଆଏବା ଦିନକେ ଇ ସବୁଥିର୍ ସମାଧାନ ହେଇଯିବା ବୋଲି କୋଶଲ ସେନାର ସଂଗ୍ରାମୀମାନେ ଜିଲ୍ଲାପାଲକୁ ଚିଠି ମାଧ୍ୟମନେ ଜନେଇଛନ୍। ଆର୍ ଆଶା କରିଛନ୍ ଯେ କିଛି ଦିନ ଭିତରେ ଇ ସବୁଥିର୍ ସମାଧାନ ହେଇଯିବା। ଜୁହାର, ଜୟ ମା ସମଲେଇ, ଜୟ କୋଶଲ, କୋଶଲ ସେନା, ଠାକୁର ବିଶ୍ୱାଲ ମୁଇଁ। ତ ଆପଣମାନେ ଦେଖିଥିବେ କି ଇହାଦେ ବରଗଡ଼ ଜିଲ୍ଲାରେ ଯେନ୍ଟା କି ଆମର ତିନିଟା ଦାବି ନେଇକରି ମୁଖ୍ୟ ଆମର କୋଶଲ ସେନା ଆଜି କଲେକ୍ଟର ଆଜ୍ଞାକୁ ଗୁଟେ ମେମୋରାଣ୍ଡମ ଦେବାର୍ ଲାଗି ଆସିଛୁ। ଯେନ୍ଟା ହେଲା ପହେଲା ମୁଦ୍ଦା, ପଦମପୁର ଜିଲ୍ଲାରେ ଗୁଟେ ଦର୍ଶନୀୟ ସ୍ଥାନ ଅଛେ, ଯେନ୍ଟା କି ଦେବଦରହା। ଦେବଦରହାକେ ଆମର ନାହେଲା ବିଲ 4-5 କିଲୋମିଟର ଗୁଟେ ରାସ୍ତା ନାଇନ, ରାସ୍ତା ଅଛେ, ଲେକିନ୍ ରାସ୍ତା ନିର୍ମାଣ ନାଇଁ ହେଇ। ଆର୍ ଯେ ଦେବଦରହାରେ ଯେନ୍ ଉନ୍ନତିକରଣ କାମ ହେଇଛେ, ସେ ଉନ୍ନତିକରଣ କାମ ଲାଗି ଆମର କେନ୍ଟା ଫାଟି ଗଲାନ, କେନ୍ଟା କାଣା ହେଇଗଲାନ, ଯେନ୍ଟା ଉନ୍ନତିକରଣ ହେଇଛେ, ସେଟା ତାର୍ ମାନେ ଉନ୍ନତିକରଣ ବାଗି ନାଇଁ ଦିଶବା। ତ ସେଥିର୍ ଲାଗି ଆମେ ଗୁଟେ ମେମୋରାଣ୍ଡମ ଆନିଛୁଁ ଆମର କଲେକ୍ଟର ଆଜ୍ଞାକୁ ଦେବାର୍ ଲାଗି। ଆଉ ତାର୍ ସାଙ୍ଗେ ହେଲା 2 ନମ୍ବର ଗୁଟେ ତିନିଟା ଦଫା ଯେନ୍ଟା ଅଛେ, 2 ନମ୍ବର ହେଲା ଆମର ଗୁଟେ ଆମର ଜିଲ୍ଲା ଭିତ୍ତିକ ନିଯୁକ୍ତି, ଯେନ୍ଟା କି 70%, ତାର୍ ମାନେ ଆମର ବରଗଡ଼ ଜିଲ୍ଲାରେ ବେଶୀ ମାତ୍ରାରେ ଯେନ୍ଟା କି ସବୁ ଚିନି ମିଲ୍ ହେଲା, ସୂତା ମିଲ୍ ହେଲା, ସିମେଣ୍ଟ ମିଲ୍ ହେଲା, ଇ ଜିନିଷ୍ ସବୁ ଥେଇ କରି ବିଲ ଆମର ଇ ଅଞ୍ଚଳର ପିଲାମାନେ ଯେନ୍ଟା କି ଦାଦନ ଯାଉଛନ୍ କି କେନ୍ସି ଜାଗାକେ ଯାଉଛନ୍, ଆଉ ସେନ ଯାଇକରି ତାକର କାମ୍ ଧାମ୍ ମାନେ କରୁଛନ୍। ଲେକିନ୍ ଆମର ଇନ ସବୁ ଲୋକ୍ ଥେଇ କରି ବିଲ, ଇଞ୍ଜିନିୟର ଥେଇ କରି ଆମର ଇନ, ITI ଥେଇ କରି, ସବୁ ଲୋକ୍ ଥେଇ କରି ବିଲ ଆମର ଇନ ଯେନ୍ଟା କି ପିଲାମାନେ ଚାକିରି ନାଇଁ ପାଇ ପାରବା। ସେଥିର୍ ଲାଗି ଗୁଟେ ଦୁଃଖର କଥା ହେ। ଲେକିନ୍ ଆମର ଇନ ଗୁଟେ BPCL ଯେନ୍ଟା କି ଇହାଦେ ଗୁଟେ ନିର୍ମାଣ ହେଇଛେ ଗୁଟେ, ତ ସେନ ଇହାଦେ ଦେଖବାର୍ କେ ଗଲେ ଯେନ୍ଟା କି ଆମର ବେଶୀ, ଯେନ୍ଟା କି ହେଲା ବିହାରୀ, ବଙ୍ଗାଲୀ, ଇ ଲୋକ୍ ମାନେ ଯାଇକରି ସେନ କାମ୍ ମାନେ କରୁଛନ୍। ଆର୍ ଆମର ଇଆଡ଼ର ପିଲାମାନେ ଯେନ୍ଟା କି ବେକାରୀ ହେଇକରି ବୁଲୁଛନ୍। ତ ସେଥିର୍ ଲାଗି ଆମେ ଗୁଟେ କଲେକ୍ଟର ଆଜ୍ଞାକୁ ଗୁଟେ ମେମୋରାଣ୍ଡମ ଦେବାର୍ ଲାଗି ଆସିଛୁଁ। ଆଉ 3 ନମ୍ବର ହେଲା ଆମର ନିଶା ଦ୍ରବ୍ୟ ଲାଗି। ନିଶା ଦ୍ରବ୍ୟ ଏଇଟା କି ଆମର ବରଗଡ଼ ଜିଲ୍ଲାରେ ବେଶୀ ମାତ୍ରାରେ ବଢ଼ି ଚାଲଲାନ, ଯେନ୍ଟା କି ଏସ୍କୋପ ହେଲା, ଡ୍ରଗ୍ସ ହେଲା, ଇଞ୍ଜେକ୍ସନ ହେଲା, ଇ ଜିନିଷ୍ ମାନେ ବେଶୀ ବଢ଼ି ଚାଲଲାନ। ଆର୍ ସେଥିର୍ ଲାଗି ଆମର ଯେନ୍ ଅଛନ୍ ଆଜ୍ଞା ମାନେ, ସେମାନେ ବିଲ କିଛି ପଦକ୍ଷେପ ନାଇଁ ନେବାର୍, ଯେନ୍ଟା କି ନେବାର୍ କଥା, ଜରୁରୀ ଏ ବିଲ। ଆଉ ଦେଖବାର୍ କେ ଗଲେ ଆମର ଇହାଦେ ଭବିଷ୍ୟତ ପିଲା ଛୁଆ ମାନେ ଯେନ୍ ଅଛନ୍, ସେ ପିଲା ଛୁଆ ମାନେ ସେଥିର୍ ବ୍ୟବହାର ଜହ କରୁଛନ୍। ତ ସେଥିର୍ ଲାଗି ଆଜିର୍ କୋଶଲ ସେନା ତିନିଟା ଦଫା ନେଇକରି କଲେକ୍ଟର ଆଜ୍ଞାକୁ ଗୁଟେ ମେମୋରାଣ୍ଡମ ଦେବାର୍ ଲାଗି ଆସିଛେ।